ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଜି ମୁଇଁ ଆପଣମାନଙ୍କୁ ଆମର୍ କୋଶଲ ସୁନ୍ଦରୀ ପ୍ରୋଗ୍ରାମ ବିଷୟରେ କିଛି କହେବାର୍ ଲାଗି ଆସିଛେଁ, ଯେନ୍ଟା କି ଆମର୍ ଷ୍ଟାର୍ଟ ହେଇ ସାରିଲାନ। ଅଗଷ୍ଟ 10ରୁ ଅଗଷ୍ଟ 30 ତାରିଖ ତକ୍ ଅଛେ ଫଟୋ ରାଉଣ୍ଡ। ଆଉ ଆପଣମାନେ ଯେନ୍ମାନେ ବି ଭାଗ ନେବାର୍ ଲାଗି ଚାହୁଁଛନ୍, ତ ଆପଣମାନଙ୍କର ଗୁଟେ ସୁନ୍ଦର, ଗୁଟେ ନୁହେଁ ସେ ଦୁଇଟା ସୁନ୍ଦର ଫୁଲ୍ ଫଟୋଟେ ଆଉ ଗୁଟେ ହାଫ୍ ଫଟୋ, ଆମର୍ ଫାଲର୍ ପିନ୍ଧନ୍ ପଟା, ମାନେ କି ମୁଇଁ ଯେନ୍ତା ପିନ୍ଧିଛେଁ ଇହାଦେ, ଆମର୍ ଫାଲର୍ ପିନ୍ଧନ୍ ପଟାରେ ଆପଣମାନେ ଫଟୋଟେ ପଠାବେ। ଖାସ୍ କରି ମୁଇଁ କହେବାର୍ ଲାଗି ଚାହେମି, ଯେନ୍ମାନେ ମ୍ୟାରେଜ୍ ପର୍ସନ୍ ଅଛନ୍, ତ ଦୟାକରି ଆପଣମାନେ ଶାଢ଼ୀରେ ପଠାବେ। ଆମର୍ ଫାଲର୍ ପିନ୍ଧନ୍ ପଟା ବୁଝି ପାରୁଥିବେ ଆପଣମାନେ, ପିନ୍ଧିକିରି ଗୁଟେ ସୁନ୍ଦର ଫଟୋ, ଫୁଲ୍ଟା ଆଉ ଗୁଟେ ହାଫ୍ଟା ପଠାବେ। ତ ଇ ପ୍ରୋଗ୍ରାମଟା ଆମର୍ ଏଆର୍ ପ୍ରଡକ୍ସନ୍ ଆଉ ଝଲକା ସେବା ସଂଗଠନ ତରଫରୁ ହଉଛେ। ଅନଲାଇନ୍ ପ୍ରୋଗ୍ରାମ ଏ, ଆଉ ଯେନ୍ମାନେ ବି ଏଥିରେ ବିଜେତା ହେସନ୍, ତାଙ୍କୁ ସମ୍ମାନିତ କରାହେସି, ବୋଲେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ। ଇ ପ୍ରୋଗ୍ରାମରେ 7ରୁ 11 ଆଉ 12ରୁ 17 ଆଉ 18ରୁ 50 ବରଷ ତକ୍ ଭାଗ ନେଇ ପାରବେ। ଆଉ ଯେନ୍ମାନେ ବି ମାନେ ଅନଲାଇନରେ ଭାଗ ନେବାର୍ ଲାଗି ଚାହୁଁଛନ୍, ଆପଣମାନଙ୍କୁ ମୁଇଁ ନମ୍ବର ଦେଇ ଦଉଛେଁ ସ୍କ୍ରିନ୍ରେ, ଆପଣମାନେ ଫଟୋ ପଠାବେ। ଆଉ ମୁଇଁ ସାଇଡ଼୍ରେ ପୋଷ୍ଟର ବି ଲଗେଇ ଦଉଛେଁ, ଆପଣମାନେ ସ୍କ୍ରିନସଟ୍ ନେଇ ପାରବେ। ପୋଷ୍ଟରରେ ଡିଟେଲ୍ସ ପୁରା ଲେଖା ହେଇଛେ, କେନ୍ତା କରବେ, କାଣା କରବେ, ସବୁ ପୁରା ଲେଖା ହେଇଛେ। ତ ଆପଣମାନେ ପୁରା ସ୍କ୍ରିନସଟ୍ ନେଇକରି ପଢ଼ି ପାରବେ। ଆଉ ଯଦି ନାଇଁ ବୁଝି ପାରଲେ ଫେର୍ ବି, ତ ଆମର୍ ପ୍ରୋଗ୍ରାମ ମାନେ ନିର୍ଦ୍ଦେଶକ ଆମର୍ ଅକ୍ଷୟ ସରାଫ ଦାଦାଙ୍କୁ ଆପଣମାନେ କଣ୍ଟାକ୍ଟ କରବେ। ତାଙ୍କର ନମ୍ବର ମୁଇଁ ଦେଇ ଦଉଛେଁ, ତ ନମ୍ବରରେ କଣ୍ଟାକ୍ଟ କଲେ ଆପଣମାନେ ଡିଟେଲ୍ସରେ ସବୁ ବୁଝି ପାରବେ। ତ ବୁଝି ପାରଲେ ଆମର୍ ଫାଲର୍ ପିନ୍ଧନ୍ ପଟାରେ ଆପଣମାନେ ଆପଣମାନଙ୍କର ଫଟୋ ପଠାବେ, ଯେନ୍ତା କି ଆମର୍ 7ରୁ 17 ବରଷ ତକ୍ ଖାଲି ଫଟୋ ଆରୁ ନାଚ୍ ଗୀତ୍ର ରାଉଣ୍ଡ ଅଛେ, ଆରୁ 18ରୁ 50 ବରଷ ତକ୍ ଆଘୁ ଅଛେ ଫଟୋ ରାଉଣ୍ଡ। ଫଟୋର ସିଲେକ୍ସନ୍ ଯେତେବେଲେ ହେଇଯିବେ, ତାପରେ ଆମର୍ ନାଚ ଅଭିନୟ ରାଉଣ୍ଡ ଅଛେ, ତାପରେ ରନ୍ଧା ବଢ଼ା, ତାପରେ କ୍ୱେଶ୍ଚିନ୍ ଆନ୍ସର୍ ରାଉଣ୍ଡ, ତାପରେ ବାୟୋଗ୍ରାଫି ଅଛେ ରାଉଣ୍ଡ। ଏନ୍ତାକିରି ରାଉଣ୍ଡ ମାନେ କ୍ଲିୟର କରିକିରି ଆପଣମାନେ ଯିଏ ବି ବିଜେତା ହେବେ, ତାଙ୍କୁ ସମ୍ମାନିତ କରାହେବା। ତ ବହୁତ ସୁନ୍ଦର ଗୁଟେ ଏଇଟା ଆମର୍ ନିର୍ଦ୍ଦେଶକ ଦାଦାଙ୍କର ପ୍ରୟାସ ଏ। ତାଙ୍କର ସାଙ୍ଗେ ଆମେ ସମସ୍ତେ ମିଶିକିରି ଆମର୍ ଭାଷା, ସଂସ୍କୃତି ଆଉ କଳାକେ ଆଗକେ ନେମା। ଆଉ ଇ ପ୍ରୋଗ୍ରାମ ମାଧ୍ୟମରେ ଆମର୍ ଭାଷା, ସଂସ୍କୃତି, କଳାକେ ଆଗକେ ନେବାର୍ ଏଇଟା ଗୁଟେ ବହୁତ ସୁନ୍ଦର ପ୍ରୟାସ। ତ ଆପଣମାନେ ଯେନ୍ମାନେ ବି ଭାଗ ନେବାର୍ ଲାଗି ଚାହୁଁଛନ୍, ଅଫଲାଇନ୍ ତ ବହୁତ ସାରା ପ୍ରୋଗ୍ରାମ ହଉଛେ, କିନ୍ତୁ ବହୁତ ଜଣ ନେଇ ନାଇଁ ପାରବାର୍। ତ ଏଇଟା ଗୁଟେ ବହୁତ ସୁନ୍ଦର ମାନେ ଚାନ୍ସଟେ ଆପଣମାନଙ୍କୁ ମିଲୁଛେ, ଆପଣମାନେ ଅନଲାଇନରେ ଏଥିରେ ମାନେ ରେଜିଷ୍ଟ୍ରେସନ କରିକିରି ଆପଣମାନେ ଭାଗ ନେଇ ପାରବେ, ଘରେ ଥାଇକିରି ସବୁଥିରେ ଭାଗ ନେଇ ପାରବେ। ତ କାଣା ଦେଖିଲେ, ଜଲ୍ଦି ଜଲ୍ଦି ଯାଉନ୍ ଆଉ ଫଟୋ ପଠଉନ୍ ଆଉ ଭାଗ ନଉନ୍ ଆଉ ବିଜେତା ହଉନ୍। ତ ଏତ୍କି, ଆପଣମାନେ ଫେର୍ ଥରେ କହେମି, ଯଦି କିଛି ବୁଝି ନାଇଁ ପାରଲେ, କିଛି ବି ଡାଉଟ୍ ଅଛେ, ନମ୍ବରରେ ଆପଣମାନେ ମେସେଜ୍ କରିପାରବେ, ଆପଣମାନେ ସବୁ ଡିଟେଲ୍ସରେ ଜାନିଯିବେ। ସ୍କ୍ରିନ୍ରେ ବି ମୁଇଁ ପୋଷ୍ଟର ଲଗେଇ ଦଉଛେ, ସବୁ ଜାନିପାରବେ। ତ ରହିଲି, ଜୁହାର, ଜୟ ମା ସମଲେଇ।